ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇ ଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ପ୍ରସଙ୍ଗ ନେଇକିରି, କିଛି ନୂଆ ତଥ୍ୟ ନେଇକିରି। ଯେନ୍ତା ଆପଣମାନେ ଜାଣିଛନ୍ ଯେ ଯେନ୍ତା କି ଲୋକାଲ ମିଡ଼ିଆ ହଉ କି ନ୍ୟାସନାଲ ମିଡ଼ିଆ, ଯେନ୍ତା ଆପଣମାନଙ୍କର ସାମ୍ନାଥି, ଯେନ୍ତା ମୁଖ୍ୟଧାରାର ମିଡ଼ିଆ ଆପଣମାନଙ୍କର ସାମ୍ନାଥି ସେ ସବୁ ଖବର ନି ଆନେ କି ଉଚିତ ବିଶ୍ଳେଷଣ ନି ଦିଏ, ସେ ସବୁ ଖବର ମୁଇଁ ଆପଣମାନଙ୍କର ସାମ୍ନାଥି ବିଭିନ୍ନ ସମୟଥି ନେଇକିରି ଆଏସି, ଯେନ୍ତା କି ଆମର ସାଧାରଣ ଲୋକର ଜାନବାର ନିହାତି ଜରୁରୀ। ଆଉ ସେ ଖବର ଆମର ସାଙ୍ଗେ ସମ୍ପର୍କ ରହିଛେ। ଆଉ ସବୁବେଲେ ସେ ସବୁ ଖବର ମୁଇଁ ନେଇକିରି ଆଏସି, କାଏଁଯେ କି ଆଜକାଲିର ଜମାନା ତ ଜାନୁଛନ୍ ଯେ ଯେନ୍ତା କି ମାନେ ମିଡ଼ିଆ ବହୁତ କିଛି କଥା ଲୁକଉଛେ। ହେଥିର୍ ଲାଗି ଏଖେନ୍ ସୋସିଆଲ ମିଡ଼ିଆରେ ମାନେ ମୁଖ୍ୟଧାରାର ସବୁ ସାମ୍ବାଦିକ ସବୁ ପଳେଇ ଆସିକିରି ଯେନ୍ମାନେ ଭଲ୍ କାମ କରିକେ ଚାହୁଁଛନ୍, ଆପଣମାନଙ୍କର ନେ ଯେନ୍ ଖବର ସବୁ ସତ୍ ଖବର ପହଞ୍ଚେଇକେ ଚାହୁଁଛନ୍, ସେମାନେ ଆପଣମାନଙ୍କର ସାମ୍ନାଥି ମାନେ ଖବର ନେଇକିରି ଆଉଛନ୍ ସୋସିଆଲ ମିଡ଼ିଆ ମାଧ୍ୟମଥି। ମୁଇଁ ଇଟା ନି କହବାର୍ ଯେ ମାନେ ଭଲ୍ ସାମ୍ବାଦିକ ମାନେ ଭଲ୍ ମିଡ଼ିଆ ହାଉସ୍ରେ ନି ନ କହିକିରି, କିନ୍ତୁ କାରଣ ଇଟା ଯେ ମାନେ ଯେହେତୁ କର୍ପୋରେଟ ଜଗତରେ ମାନେ ଏତ୍କି ମାନେ ସରକାର ଚାପଲୁସି କରୁଛନ୍ ତାଙ୍କର ମିଡ଼ିଆ ହାଉସ୍ ଗୁରା, ସେମାନେ ଭଲ୍ ଲୋକ୍ ଥାଇକିରି ବି ମାନେ ପେଟ୍ ପାଟନା ଚକ୍କରରେ ସେ ମିଡ଼ିଆ ହାଉସ୍କେ ସେମାନେ ଛାଡ଼ି ନି ପାରବାର୍, ହୁଏତ ସେମାନେ ସାହସ କରି ନି ପାରବାର୍ ଯେ ମାନେ ସମସ୍ତଙ୍କର ସାମ୍ନାଥି ଆସିକିରି ସତ୍ କଥା କହେବାର୍। ସେ ଯାହା ହଉ ଦର୍ଶକ ବନ୍ଧୁ, ଇଟା ତ ମିଡ଼ିଆର କଥା ମୁଇଁ କହିଦେଲି, କିନ୍ତୁ ଆଜ୍ ଆମେ ଯେନ୍ କଥା ଉପରେ କଥା ହେମା, ସେଟା ହଉଛେ ଯେନ୍ତା ଇଲେକ୍ଟୋରାଲ ବଣ୍ଡ, ଯେନ୍ତା କି ନିର୍ବାଚନୀ ଚାନ୍ଦା, ଯେନ୍ତା କି ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କରିଛନ୍। ନିଶ୍ଚିତ ଭାବରେ ସେତାର ଉପରେ ଯେ ହିସାବରେ ଚର୍ଚ୍ଚା ହେବାର କଥା, ମୁଖ୍ୟଧାରାର ନ୍ୟୁଜ୍ ପେପର ହଉ କି ମୁଖ୍ୟଧାରାର ନ୍ୟୁଜ୍ ଚ୍ୟାନେଲ, ଯେନ୍ତା କି ଆପଣମାନେ ମୁଖ୍ୟଧାରାର ମିଡ଼ିଆ ମାନୁଛନ୍, ସେମାନେ ସେ ସବୁ ବିଶ୍ଳେଷଣ ଆପଣମାନଙ୍କର ସାମ୍ନାଥି ନି ନେଇକିରି ଆଏବାର୍, ଯେନ୍ତା କି ଇତିହାସ, ଆମର ଭାରତ ଇତିହାସର ସବୁଠାନୁ ବଡ଼ ମାନେ ଘୋଟାଲା କହୁନ୍ ତା ସ୍କାମ୍ କହୁନ୍। ନିଶ୍ଚିତ ଭାବରେ ସେ ବିଷୟରେ ଯିଏ ନି ଜାନି, ନିଶ୍ଚିତ ଭାବରେ ସେ ବିଷୟରେ ସେ ମାନେ ଭାବୁଥିବେ ଯେ ଠିକ୍ ଆଏ କହିକିରି। ମୁଇଁ କୌଣସି ପଲିଟିକାଲ ପାର୍ଟିର ଫର୍ ଥି ନି କହେଁ, ମୁଇଁ ନିଶ୍ଚିତ ଭାବରେ ଯେନ୍ଟା ସତ୍ କଥା ଆଏ, ସେ ଜିନିଷଟା କହେବି କି ଆମେ କାହାରି ବିପକ୍ଷରେ ନି କହୁଁ। ନିଶ୍ଚିତ ଭାବରେ ଯେହେତୁ ଯେନ୍ ନିର୍ବାଚନୀ ବଣ୍ଡକେ ଆପଣଙ୍କର ସୁପ୍ରିମ କୋର୍ଟ ଅସିଦ୍ଧ ଘୋଷଣା କରିଛେ, ପୁରା ଇଲିଗାଲ ଆଏ, ଗୁଟେ ପ୍ରକାର ସ୍କିମ୍ ଆଏ, ଆଉ ଇ ଚାନ୍ଦା ଗୁଟେ ପ୍ରକାର ଆମର ଗଣତନ୍ତ୍ରକେ ମାନେ ଦୁର୍ବଳ କରୁଛେ କହିକିରି ସେଟା ବି ସୁପ୍ରିମ କୋର୍ଟ କହିଛନ୍। ଆଉ ଇଟା ମାନେ ଏନ୍ତା ଚାନ୍ସ ଅଛେ ଯେ ସେମାନେ ସରକାରର ନୀତିକେ ବି ବାଏସ୍ଡ କରାଯାଇ ଥାଇପାରେ କହିକିରି ସୁପ୍ରିମ କୋର୍ଟ ଯେନ୍ଟା କି ସନ୍ଦେହ ପ୍ରକାଶ କରିଛନ୍। ସେ ସବୁ ଖବର ଦେଖୁନ୍ ତ ଆପଣଙ୍କର ମୁଖ୍ୟ ଧାରାର ନ୍ୟୁଜ୍ ପେପର ଯେନ୍ଟା କି ବିଶେଷ ଭାବରେ ମାନେ ବର୍ଣ୍ଣନା କରିକିରି ସେ ସବୁ ଖବର ଆସବାର କଥା, ସେ ସବୁ ଖବର ଲୁକି ଯାଉଛେ। ଆଉ ସିଙ୍ଗଲ କଲମର ଏତ୍କି ଛୋଟ ନ୍ୟୁଜ୍ ଆପଣଙ୍କର ସାମ୍ନାଥି ନେଇକିରି ଆସୁଛନ୍ କି ମୁଖ୍ୟ ଧାରାର ନ୍ୟୁଜ୍ ପେପର ସେଟାକେ ଆପଣକେ କଭର ନି କରବାର୍ କି ନ୍ୟୁଜ୍ ଚ୍ୟାନେଲ ଆପଣକେ ସେଟା ଦେଖାବାର୍ ନି। କିନ୍ତୁ ଦେଖୁନ୍, ଆପଣ ଯାଇକିରି ବିଭିନ୍ନ ସୋସିଆଲ ମିଡ଼ିଆରେ ବି ଅନୁସରଣ କରୁନ୍, ଯାଇକିରି ଦେଖବେ, ଇଲେକ୍ଟ୍ରାଲ ବଣ୍ଡ କହିକିରି ଯଦି ଆପଣ ସର୍ଚ୍ଚ କରିଦେବେ ସର୍ଚ୍ଚ ଇଞ୍ଜିନରେ, ଆପଣ ନିଶ୍ଚିତ ଭାବରେ ତାର ବିଷୟରେ ବହୁତ ଖବର ପାଇପାରବେ। ଦର୍ଶକ ବନ୍ଧୁ, ଆପଣମାନେ ଯାଉନ୍, ମୁଇଁ ଡିଟେଲ୍ସ ନି ଦିଏ, ଆପଣ ଯାଇକିରି ଯେତ୍କି ଇଚ୍ଛା ଆପଣଙ୍କର ଡିଟେଲ୍ସ ଖୋଜୁନ୍। ମୁଇଁ ଖାଲି ଇନେ ଆପଣମାନଙ୍କ ସାମ୍ନାଥି ଇଟା ତଥ୍ୟ ରଖିକେ ଯାଇଛେଁ ଯେ ଏତ୍କି ବଡ଼ ଘଟଣା ଦେଶ ଥି ମାନେ ଘଟିଗଲେ ବି ମୁଖ୍ୟଧାରାର ନ୍ୟୁଜ୍ ପେପର ହଉ କି ନ୍ୟୁଜ୍ ଚ୍ୟାନେଲ, ସେମାନେ ଚୁପ୍ ଅଛନ୍। ହେଥିର୍ଲାଗି ମୁଇଁ ସବୁବେଲେ ଯେନ୍ତା କହେସିଁ କି ଆପଣମାନଙ୍କ ସାମ୍ନାଥି ସାଧାରଣ ଭାଷାରେ, ଆମର୍ ଲୋକାଲ ଭାଷାରେ, ସୁନ୍ଦରଗଡ଼ିଆ ଭାଷାରେ ମୁଇଁ ସେ ସବୁ ଖବର ନେଇକିରି ଆଏସିଁ ଯେ ଆପଣମାନେ ଜାନୁନ୍ ସେତାର ଦ୍ୱାରା ଆମର୍ କାଣା କ୍ଷତି ହଉଛେ ଆଉ କାଁ ଯେ ସେଟାକେ ସୁପ୍ରିମ କୋର୍ଟ ଇଲିଗାଲ ଘୋଷଣା କଲେ। ନିଶ୍ଚିତ ଭାବରେ ଆପଣମାନେ ଦେଖୁଥିବେ ଯେ ଏଖେନ୍ ଯେନ୍ଟାକି SBI data ନି ଦିଏଁ କହୁଥିଲା ଇଲେକ୍ଟ୍ରାଲ ବଣ୍ଡର, ଲାଷ୍ଟକେ ବାଧ୍ୟ ହେଇକିରି ମାନେ ସେ ଡାଟା ଦେଲା, ଯେନ୍ଟାକି SBI କହୁଥିଲା ଯେ ଇଟାକେ ମତେ ଦେଇକେ ଯେ 2 ମାସ ସମୟ ଲାଗିଯିବା କହିକିରି ଜୁନ୍ ମାସ ତକ୍ ସମୟ ମାଗୁଥିଲା। ଇଟା ଆଉ କିଛି ନି ଥିଲା, ବାହାନା, ଇଲେକ୍ସନ ସରବାର ବାହାନା। ସେ ମାନେ ସରକାରର ଫର୍ ଥି ଯାଇକିରି ଇ ପ୍ରକାର କାମ କରୁଥିଲା, ଯେନ୍ଟାକି SBI କହୁଥିଲା ଯେ ଏତ୍କି ମାନେ ଜୁନ୍ ମାସ ତକ୍ ସମୟ ଲାଗ୍ବା। ସେଟା ଯେତେବେଲେ ବାଧ୍ୟ କଲେ, ସୁପ୍ରିମ କୋର୍ଟ ଅର୍ଡର ଦେଲେ, ସେତେବେଲେ ଦେଖୁନ୍ ସାଙ୍ଗେ ସାଙ୍ଗ ମାନେ ପେନ୍ ଡ୍ରାଇଭ୍ରେ ଆନିକିରି ସୁପ୍ରିମ କୋର୍ଟ ନେ ମାନେ ର କହବାର୍ ହିସାବରେ ଯାଇକିରି ଇ ସିନେ ଜମା କଲେ। ଆଉ ତାର୍ ପାସୱାର୍ଡ, ମାନେ ପାସୱାର୍ଡ ପ୍ରୋଟେକ୍ଟେଡ ଆପଣଙ୍କର ପେନ୍ ଡ୍ରାଇଭ୍ ଥିଲା, ଆଉ ତାର୍ ପାସୱାର୍ଡକେ ଗୁଟେ ଏନଭଲପରେ ଇସିକେ ଦେଲେ। ଆଉ ଇସି ଯେନ୍ଟାକି ଆପଣ ତାଙ୍କର ୱେବସାଇଟ୍ରେ ଛାଡ଼ିଛନ୍, ଆପଣମାନେ ନିଶ୍ଚିତ ଭାବରେ ଦେଖୁଥିବେ। ଦେଖୁନ୍, SBI ଲେଖେ ସଂସ୍ଥା ସବୁ ଦେଶର ସବୁନୁ ବଡ଼ ବ୍ୟାଙ୍କ, ଯାହାନେ ମୋର୍ ଖାତା ଅଛେ, ଆପଣଙ୍କର ଖାତା ଅଛେ, ସାଧାରଣ ଲୋକର ଖାତା ଅଛେ। କର୍ପୋରେଟ ହାଉସ୍‌ର ବି ଖାତା ଥିବା। ସେ ଦେଖୁନ୍ ଯେ ତାର୍ ନିଜର ଶାଖ, ତାର୍ ନିଜର ବିଶ୍ୱସନୀୟତାକେ କେନ୍ତା ପଦାରେ ପକେଇକିରି, ଜଳାଞ୍ଜଳି ଦେଇକିରି କେନ୍ତା ସେମାନେ ମିଛ୍ କଥା କହେଲା ବେଲେ କେନ୍ କାହାକେ ଆମେ ବିଶ୍ୱାସ କର୍ମା ଭାବୁନ୍। ଆମେ ଯେନେ ପଏସା ରଖୁଛୁ ଯେନ୍ ବ୍ୟାଙ୍କରେ, ସେ ବ୍ୟାଙ୍କ ଯଦି ମିଛ୍ କଥା କହୁଛେ ଆଉ ପରବର୍ତ୍ତୀ ସମୟରେ ଯେତେବେଲେ କୋର୍ଟ ଗାଏଲ୍ ଦଉଛନ୍, ସାଙ୍ଗେ ସାଙ୍ଗେ ଆନିକିରି ଦେଇ ଦଉଛେ। ତାର୍ ବାଦ ଦେଖୁନ୍, ହେଲେ ବି ମାନେ କେନ୍ତା ସେ ତଥ୍ୟ ଲୁକେଇକେ ଯେ ଚେଷ୍ଟା କରୁଛନ୍, ମାନେ SBI ଯେ ମାନେ ସରକାରକେ ପ୍ରୋଟେକ୍ଟ କରିକା ଯେ ୟା ପଲିଟିକାଲ ପାର୍ଟି ମାନକେ ପ୍ରୋଟେକ୍ଟ କରିକା ଯେ ଯେନ୍ ଇଲିଗାଲ ଚାନ୍ଦା ସେମାନେ ଆଏସଛନ୍, ତାକେ ସବକର୍ ସାମ୍ନା ଥି ନି ଆସିଯାଉ ଯେ କେନ୍ ପାର୍ଟି କେତେ ଚାନ୍ଦା ଗ୍ରହଣ କରିଛେ, କାର୍ ନୁ ଗ୍ରହଣ କରିଛେ, ସେ ତଥ୍ୟ ପଦାକେ ନି ଆସିଯାଉ କହିକିରି SBI data ନି ଦେବାର୍। କିନ୍ତୁ ନିୟମିତ ଭାବରେ ତାର୍ ଉପରେ ଶୁଣାଣି ଚାଲିଛେ ଦର୍ଶକ ବନ୍ଧୁ। ଆଉ ସୁପ୍ରିମ କୋର୍ଟ ଫେର୍ ସମୟ ଦେଇଛନ୍ ଯେ 21 ତାରିଖ ଭିତରେ ନିର୍ବାଚନୀ ବଣ୍ଡର ପୁରା ଡିଟେଲ୍ସ ଦିଅ, ଯେନ୍ଥି ଗୁଟେ ସେଠି ସିକ୍ରେଟ କୋଡ୍‌ଟେ ଅଛେ, ସେ କୋଡ୍‌ଟା ଦେଲେ ଆମେ ଜାନି ପାରମା ଯେ କିଏ କାହାକେ ଚାନ୍ଦା ଦେଇଛେ କହିକିରି, ଆଉ କେଭେ ଚାନ୍ଦା ଦେଇଛେ, ଆଉ କେତେ ଚାନ୍ଦା ଦେଇଛେ କହିକିରି। ନିଶ୍ଚିତ ଭାବରେ ଦେଖୁନ୍, 22,000 କୋଟି ଟଙ୍କାର ଚାନ୍ଦା ଦର୍ଶକ ବନ୍ଧୁ ଭାବୁନ୍। ମୁଇଁ କାହାରି ନାଁ ନି ନିଏ, କିଏ ବେଶୀ ନେଇଛେ, କିଏ କମ୍ ନେଇଛେ କହି। ନିଶ୍ଚିତ ଭାବରେ ଆପଣ ଜାଣିଛନ୍ କିଏ ବେଶୀ ପାଇଛେ, କିଏ କମ୍ ପାଇଛେ। କିଏ ବେଶୀ ଚୁରାଲେ କି ବେଶୀ କରପ୍ସନ୍ କଲେ ଆଉ କିଏ କମ୍ କରପ୍ସନ୍ କଲେ, ସେ ଭଲ୍ ଲୋକ୍ ଏଇଟା କି ସେ ଖରାପ ଲୋକ୍, ଆମେ କେନ୍ତା ବିବେଚନା କର୍ମା? ଆପଣ ଭାବୁନ୍, ଯିଏ ଟିକେ ଚୁରାଲେ ବି ଚୋର୍ ଆଏ, ଯିଏ ବେଶୀ ଚୁରାଲେ ବି ଚୋର୍ ଆଏ, ଯିଏ ପବ୍ଲିକକେ ଟିକେ ଠକଲେ ବି ମାନେ ଠଗ୍ ଆଏ, ଯିଏ ବେଶୀ ଠକଲେ ବି ଠଗ୍ ଆଏ। ମୋର୍ ମତରେ ତ। ଆପଣ କାଣା ଭାବୁଛନ୍ ସେଟା ଆପଣ ଚିନ୍ତା କରୁନ୍, ତା କମେଣ୍ଟ ମାଧ୍ୟମରେ ଜଣାଉନ୍। ବେଲେ ଭାବୁନ୍ ଯେ 22,000 କୋଟି ଚାନ୍ଦା କାଁ ଦରକାର ଅଛେ ପଲିଟିକାଲ ପାର୍ଟି ମାନକେ 22,000 କୋଟି ଚାନ୍ଦା? ହଁ, ଆପଣମାନେ ଯେନ୍‌ମାନେ 500-500 ଟଙ୍କା, 1000-1000 ଟଙ୍କା, 2000-2000, 3000-3000 ଟଙ୍କା ନେଇକିରି ଭୋଟ ଦଉଛନ୍, ନିଶ୍ଚିତ ଭାବରେ ସେ ପଇସାକେ ଆପଣଙ୍କର ନେ ପ୍ରୟୋଗ କରାଯାଉଛେ, ଆପଣଙ୍କର ନୁ ଆପଣକେ ଠକିକିରି ଆପଣଙ୍କର ଭୋଟ ଘିନା ହଉଛେ। ଆପଣ ଭାବୁନ୍, ସୋସିଆଲ ମିଡିଆରେ ମାନେ ଚର୍ଚ୍ଚା ହଉଛେ, ବିଭିନ୍ନ ସମୟରେ ଲୋକ୍ ଛାଡୁଛନ୍ ବି, ଦେଖୁଥିବେ ଯେ 5 ବରଷ ଥି 365 ଦିନ ଲେଖା ହିସାବ ଯଦି ଆମେ କର୍ମା ବେଲେ କେତେ ଟଙ୍କା ଆମକେ ପଡୁଛେ ପର୍ ଡେ, 2 ଟଙ୍କା କି 3 ଟଙ୍କା କେତେ ପଡୁଛେ। ବେଲେ ଭାବୁନ୍ ତ ଆମକେ କେନ୍ତା ଆମର୍ ଭୋଟ ଘିନୁଛନ୍। ହେଥିର୍ଲାଗି ହୁସିଆର ହେଇଯାଉନ୍ ଦର୍ଶକ ବନ୍ଧୁ, ଯେ ଆଗାମୀ ଦିନ ଥି ଇ ଯେନ୍ତା କିଏ ପଇସା ବାଣ୍ଟି ଆଏବା ହେଲେ ସେ ପଇସା ଆପଣମାନେ ନି ନେବେ, ଆପଣଙ୍କର ହିସାବରେ ଭୋଟ ଦେବେ। ପଇସା ନେଲେ ନେବେ, କିନ୍ତୁ ଭୋଟଟା ଆପଣ ସେ ପଇସା ହିସାବରେ ନି ଦେବେ କହିକିରି ମୋର୍ ଅନୁରୋଧ। କିନ୍ତୁ ଦର୍ଶକ ବନ୍ଧୁ ଦେଖୁନ୍, 22,000 କୋଟି ପଲିଟିକାଲ ପାର୍ଟିକେ କେନେ ଚାନ୍ଦା ଦେବାର ଦେଖିଛନ୍ କି ଆପଣ? ଦେଖୁନ୍, ହୁଏତ ନିଶ୍ଚିତ ଭାବରେ ପଲିଟିକାଲ ନେତାମାନେ ଚାନ୍ଦା ଦଉଛନ୍ କେନେ ପୂଜା ପୂଜିରେ, କିନ୍ତୁ ପଲିଟିକାଲ ପାର୍ଟି ଯଦି 22,000 କୋଟି ଟଙ୍କା ସବୁ ପଲିଟିକାଲ ପାର୍ଟି ମିଶିକିରି ଯଦି କୃଷକମାନଙ୍କର ଋଣ ମାଫ କରି ଦେଇଥିତେ, କ୍ଷମା କରି ଦେଇଥିତେ ବିଭିନ୍ନ ବ୍ୟାଙ୍କ ଯେନ୍ କୃଷକମାନଙ୍କର ଋଣ ଅଛେ, ହେଲେ ଭାବୁନ୍ କେତେଟା କୃଷକର ଜୀବନ ବଚି ଯାଇତା। ଦର୍ଶକ ବନ୍ଧୁ, MSP ଦେଲା ବେଲେ ସରକାର କାନ୍ଦୁଛନ୍ ଯେ ପଇସା ନି ହୁଏ କହିକିରି। ସୋସିଆଲ ମିଡିଆ ଥି ଆପଣଙ୍କର ଟ୍ରୋଲ ହଉଛେ ଯେ ପଇସା ଦେଲେ ଏନ୍ତା ହେଇଯିବା, ସେନ୍ତା ହେଇଯିବା, ଲୋକ୍ ଗରିବ ହେଇଯିବେ, ମାନେ ସରକାର ଗରିବ ହେଇଯିବା କହିକିରି। କିନ୍ତୁ କୃଷକ ଗରିବ ହେଇଯାଉ, ମିଶି ଯାଉ, ସେ କଥା କେହି ଚିନ୍ତା ନି କରବାର୍। ଆଉ 22,000 କୋଟି ବିଭିନ୍ନ ପଲିଟିକାଲ ପାର୍ଟି ଚାନ୍ଦା ନେଇଯାଉଛନ୍। ଭାବୁନ୍, ଯେନ୍ ଭବ୍ୟ ଫାଇଭ ଷ୍ଟାର ଯେନ୍ ଅଫିସ ସବୁ ତିଆରି ହଉଛେ ବିଭିନ୍ନ ପଲିଟିକାଲ ପାର୍ଟିର, କାଏଁ ଦରକାର? ଆପଣଙ୍କର ଯିଏ ସେବା କରବା, ଆପଣଙ୍କର ନେ ଠିଆ ହେଇକିରି ସେବା କରବା କି ଫାଇଭ ଷ୍ଟାରରେ ବସିକିରି ଆପଣଙ୍କର ସେବା କରବା? ଆପଣ କେନ୍ ପ୍ରକାର ନେତା ଚାହୁଁଛନ୍ ଭାବୁନ୍। ଏନ୍ତା କରଲେ ନି ହେତା କାଏଁ ଦର୍ଶକ ବନ୍ଧୁ, ଯେ ପଲିଟିକାଲ ପାର୍ଟି ମାନକେ EC ମାନେ ଇଲେକ୍ସନ କମିଶନ, ନିର୍ବାଚନ ଆୟୋଗ ମାନେ ବ୍ୟବସ୍ଥା କର୍ତା ପ୍ରଚାର ପ୍ରସାରର, ଯିଏ ବି ଉଠଲା ବିଭିନ୍ନ ଦଲର ପ୍ରଚାର ପ୍ରସାର ଲାଗି ମାନେ ଆପଣଙ୍କର ନିର୍ବାଚନ ଆୟୋଗ ପଇସା ଦେତା, ସେମାନେ ପ୍ରଚାର ପ୍ରସାରର ଦାୟିତ୍ୱ ସମସ୍ତଙ୍କରଟା ନେତା। ଆଉ ଯେନ୍ କ୍ୟାଣ୍ଡିଡେଟ୍ ମାନେ ନିଜର ମାନେ ପ୍ରଚାର ପ୍ରସାର ସେ ନିର୍ବାଚନ ଆୟୋଗ ସହାୟତାରେ କରତେ, ଯେନ୍ତା କଲେଜ ମାନକେ ହେସି। ହେଲେ କାଣା ପଇସା ଯେନ୍ ଇ ଲାଗୁଛେ ନିର୍ବାଚନରେ ସେଟା କମିଯିତା ଆଜ୍ଞା? ନିଶ୍ଚିତ ଭାବରେ କମିଯିତା। କିନ୍ତୁ ଇ ସବୁ ଲାଗି ମାନେ ସରକାରର ଯେନ୍ ଇଚ୍ଛା ଶକ୍ତି ଅଛେ, ତାକେ ମାନେ ଶୁଦ୍ଧ ହେଇ ପଡ଼ବା। ମାନେ କେନ୍ ହିସାବରେ କଲେ ଆମର ଗଣତନ୍ତ୍ର ଆହୁରି ମଜବୁତ ହେବା। ବିନା ପଇସାରେ ଯଦି ମାନେ ଇଲେକ୍ସନ ହେବା, ମାନେ କାଏଁ ଦରକାର ଏତ୍କି ପ୍ରଚାର ପ୍ରସାର? ଯଦି ଆପଣ ଭଲ୍ କାମ କରୁଛନ୍, ନିଶ୍ଚିତ ଭାବରେ ସମସ୍ତେ ଜାନବେ ଆଜ୍ ନି ହେଲେ କାଲ୍। ନିଶ୍ଚିତ ଭାବରେ ଆପଣମାନେ ଯାଇକରି ମାନେ ଲୋକମାନଙ୍କର ସାଙ୍ଗେ ମିଶିକରି ଆପଣଙ୍କର MP, MLA ମାନେ ସେମାନଙ୍କର ସାଙ୍ଗେ ମିଶିକରି ଲୋକମାନକେ ବତାବାର କଥା କିଏ କାଁ କାମ କରୁଛେ। ବିରୋଧୀ ଦଲ୍ ବି ବତାବାର୍ କଥା, ଶାସକ ଦଲ୍ ବି ବତାବାର୍ କଥା। ନିଶ୍ଚିତ ଭାବରେ ଏଥିରେ ହେଲେ ଲୋକମାନଙ୍କର ସାଙ୍ଗେ ସମ୍ପର୍କ ଆହୁରି ବଢ଼ତା। ଆଉ ଯେନ୍ ଇଲେକ୍ସନ୍ ଆଗରୁ, 6 ମାସ ବର୍ଷେ ଆଗରୁ ଯେନ୍ ଜନସମ୍ପର୍କ ଯାତ୍ରା କରୁଛନ୍, ଯେନ୍ ଘର ଘର ଯାଇକିରି ଯେନ୍ ଲୋକମାନଙ୍କର ସାଙ୍ଗେ ସମ୍ପର୍କ ନିବିଡ଼ତା ବଢ଼ଉଛନ୍, ସେଟା କରି କାଜେ ନି ପଡ଼ତା ଯଦି ଆପଣମାନେ ସବୁଦିନ ସବୁ ନେତା ଯାଇକିରି ଲୋକମାନଙ୍କର ହାଲଚାଲ ବୁଝତେ ଆଉ ତାଙ୍କର ଅସୁବିଧା ଯାଇକିରି ପାର୍ଲାମେଣ୍ଟ ହଉ କି ଆସେମ୍ବଲିରେ ମାନେ ଉଠାତେ ଆଉ ସେ ତାର ସମାଧାନ କରତେ କହିକିରି। ନିଶ୍ଚିତ ଭାବରେ ଇ ସବୁ ମାନେ କରି କାଜେ ବୁଦ୍ଧି ଦରକାର, ଆଉ ବୁଦ୍ଧି ଥିଲେ ବି ସେମାନେ ସେଟାକେ ପ୍ରୟୋଗ ନି କରବାର୍, ଖାଲି ପଇସା କମାବାର୍ ଥି ଲାଗିଛନ୍ ଆଉ ଆମର୍ ଗଣତନ୍ତ୍ରକେ ଦୁର୍ବଳ କରବାର୍ ଥି ଲାଗିଛନ୍। ମୋର୍ ସବୁବେଲେ ଇଚ୍ଛା ଦର୍ଶକ ବନ୍ଧୁ, ଆଉ ମୋର୍ ଲେଖେ ଲୋକମାନଙ୍କର ଇଚ୍ଛା ଇଟା ଏ ଯେ ମାନେ ଆମେ ଚାହୁଁଛୁଁ ଯେ ଗଣତନ୍ତ୍ରଟା ସବୁଦିନ ମଜବୁତ ରହୁ, ସୁଦୃଢ଼ ରହୁ। ମୁଇଁ ଯେନ୍ ଆପଣମାନଙ୍କର ସାମ୍ନା ଥି ଯେନ୍ ଆସିକିରି କହୁଛେଁ, ନିଶ୍ଚିତ ଭାବରେ ମୋର୍ ଇ କ୍ଷମତାଟା, ମୁଇଁ ଫ୍ରି ଥାଏଁ, ମୁଇଁ ସବୁଦିନ ଆପଣକେ ଖବର ଦଉଥିବି, ସେଟା ସରକାର ସମାଲୋଚନା ବି କରୁଥିବି, ସରକାର ଭଲ୍ କାମ କଲେ ସରକାରର ବାହା ବାହା ବି କରୁଥିବି। ନିଶ୍ଚିତ ଭାବରେ ଦେଖନ୍ତୁ, ଇଲେକ୍ଟ୍ରାଲ ବଣ୍ଡକେ ଆମେ ଯଦି ପୁନର୍ବାର ଯଦି ତାର ଉପରେ ଚର୍ଚ୍ଚା କର୍ମା ହେଲେ ଭାବୁନ୍ ଯେ କେନ୍ତା ତଥ୍ୟ ଲୁକେଇ କାଜେ ଏଖେନ୍ ଯାଏ ମାନେ ବିଭିନ୍ନ ଦଲ୍ ନୁ ନେଇକିରି ସମସ୍ତେ ମାନେ କେନ୍ତା ମାନେ ଚେଷ୍ଟା କରୁଛନ୍ ପ୍ରାଣପଣେ। ଆପଣ ଜାଣିଥିବେ, ଦେଖୁନ୍, ଯଦି କର୍ପୋରେଟ୍ କାଲ୍ ଦିନେ ଦୁଇ ଦିନ ଆଗରୁ ଯଦି ଦେଖିଥିବେ, ଯେନ୍ କୋର୍ଟର ମାମଲା ଏଖେନ୍ ତ ଲାଇଭ୍ ଚାଲୁଛେ ସୋସିଆଲ ମିଡ଼ିଆ ନୁ ନେଇକିରି ବିଭିନ୍ନ ଚ୍ୟାନେଲରେ, ଆପଣ ଦେଖୁଥିବେ ଯେ ଯେନ୍ଟା କର୍ପୋରେଟ୍ ଆସୋସିଏସନ୍ ଅଛନ୍ ଦୁଇଟା, ସେମାନେ ବି ଯାଇକିରି ସୁପ୍ରିମ କୋର୍ଟ ପହଞ୍ଚି ଯାଉଛନ୍। ଆଉ ସୁପ୍ରିମ କୋର୍ଟର ନିୟମ ବାହାରେ ସେମାନେ ଯାଇକିରି କହୁଛନ୍ ଯେ ଶୁଣାଣି କରୁନ୍, ଆଉ ସେ ଯେନ୍ଟା ସେଟାକେ ନିର୍ବାଚନୀ ବଣ୍ଡର ଯେନ୍ ସିକ୍ରେଟ୍ ନମ୍ବର ଅଛେ, ସେଟାକେ ମାନେ ସେଟା ସବକର୍ ସାମ୍ନା ଥି ନି ଆସୁ, ସେଟା ଲୁକିକିରି ଥାଉ କହିକିରି। କିନ୍ତୁ ସୁପ୍ରିମ କୋର୍ଟ କହୁଛନ୍ ଯେ ସବୁ ଯେନ୍ଟାକି ମାନେ ଗଣତନ୍ତ୍ରରେ ଲୋକର ଜାନବାର ଅଧିକାର ଅଛେ, ଭୋଟରର ଜାନବାର ଅଧିକାର ଅଛେ, ଦେଶର ଜାନବାର ଅଧିକାର ଅଛେ ଯେ କେନ୍ ଦଲ୍ କାହାରନୁ ଚାନ୍ଦା ନଉଛେ କହିକିରି। ଏଖେନ୍ ଯାହା ଚର୍ଚ୍ଚା ହଉଛେ, ଯେନ୍ଟାକି ଆପଣମାନେ ଦେଖୁଥିବେ ଯେ ମାନେ ସରକାର ଚାନ୍ଦା ନେଇକିରି ହଉ କି ବିରୋଧୀ ଦଲର ବି ଯେନ୍ ରାଜ୍ୟ ଗରାଥି ସରକାର ଅଛେ, ସେମାନେ ଚାନ୍ଦା ନେଇକିରି ମାନେ କର୍ପୋରେଟ୍ ହାଉସ୍ ମାନକେ, ମାନେ ପୁଞ୍ଜିପତି ମାନକେ ବଡ଼ ବଡ଼ ଠିକା ଦେଇଛନ୍ ଦର୍ଶକ ବନ୍ଧୁ। ସେଟା ମେଡିସିନ କମ୍ପାନୀ ହଉ କି ସେଟା ଠିକା କମ୍ପାନୀ ହଉ କି ଅନ୍ୟ କିଛି କମ୍ପାନୀ ହଉ, ଏନ୍ତା ବି ବହୁତ ମାନେ ତଥ୍ୟ ସାମ୍ନା ଥି ଆଇସଛେ, ଯେନ୍ଟା କି ସେ ସିକ୍ରେଟ୍ ନମ୍ବରଟା ଆସିଯିବା ବଣ୍ଡର ହେଲେ ସବକର୍ ସାମ୍ନା ଥି ଆସିଯିବା ଯେ ମାନେ ଆଏଜ୍ କାହାର ନେ ରେଡ୍ ହେଇଛେ, CBI ହଉ କି ED red, କିଛି ଦିନ ପରେ ସେ ଚାନ୍ଦା, ସରକାର ମାନେ ବଣ୍ଡ ଘିନିଛେ, କିନ୍ତୁ ସେଟା କାହାକେ ଦେଇଛେ, ଏଖେନ୍ ସେଟାକେ ମାନେ ସାମ୍ନାକେ ଆସି ନାଇଁ ପାରେ। ଯେନ୍ଟା ମୁଇଁ କହେଲି, ସେ ସିକ୍ରେଟ୍ ନମ୍ବର ଆସଲେ ନିଶ୍ଚିତ ଭାବରେ ଜନା ପଡ଼ିଯିବା। ତାର୍ ବାଦ ଦେଖୁନ୍, କିଏ ଲାଖେ ଟଙ୍କା କି 1 କୋଟି ଟଙ୍କା ଯିଏ ଯାହାର ମାନେ ଲାଭ ହଉଛେ, ସେ କମ୍ପାନୀ ବି ମାନେ 10 କୋଟି ନୁ 50 କୋଟି, 100 କୋଟି ଚାନ୍ଦା ଦଉଛେ। ଭାବୁନ୍ କେନ୍ତା ସମ୍ଭବ ଆଏ କାଁ ଇଟା? ସେଦିନ ବି କହୁଥିଲି, ମୁଇଁ ଖାଲି ଚାହୁଁଛେ ଯେ ଆପଣମାନେ ଜାନୁ ତ ଆମର୍ ଦେଶ ଥି କାଣା ହଉଛେ କହିକିରି। ନିଶ୍ଚିତ ଭାବରେ ଆମର୍ ରିଜନାଲ ଦଲ୍ ମାନେ ବି ଚାନ୍ଦା ନେଇଛନ୍, ସେଟା ଆମର୍ ରାଜ୍ୟ ସରକାର ହଉ, BJD ହଉ କି ଆପଣଙ୍କର ୱେଷ୍ଟ ବେଙ୍ଗଲରେ ହଉ କି ତେଲେଙ୍ଗାନାରେ ହଉ, ସମସ୍ତେ ଚାନ୍ଦା ନେଇଛନ୍। ନିଶ୍ଚିତ ଭାବରେ ଆଗାମୀ ଦିନ ଥି ଯଦି ଇଲେକ୍ଟ୍ରାଲ ବଣ୍ଡର ସିକ୍ରେଟ୍ ନମ୍ବର ସମସ୍ତଙ୍କର ସାମ୍ନା ଥି ଆଏବା, ଯେନ୍ତା ମୁଇଁ କହେଲି ଯେ ଇଏ 21 ତାରିଖ, ଆସନ୍ତା 21 ତାରିଖରେ ସେଟାକେ CBI, ସରି, SBI କେ କୋର୍ଟ ଦାଖଲ କରି କାଜେ କହିଛନ୍, ସେଟା ଦେଲେ ସମସ୍ତଙ୍କର ସାମ୍ନା ଥି ଖୁଲାସା ହେଇଯିବା ଯେ କେନ୍ ଦଲ୍ କାହାରନୁ ଚାନ୍ଦା ନେଇଛେ କହିକିରି, ଆଉ ସେ ହିସାବରେ ମାନେ କାହାକେ କେତେ ଫାଇଦା ମିଲଛେ କହିକିରି। ନିଶ୍ଚିତ ଭାବରେ ଦେଖୁନ୍, ଯେନ୍ ଇଲେକ୍ଟ୍ରାଲ ବଣ୍ଡ ଥି ଇଟା ବି ନିୟମ କରିଦେଇଛନ୍ ଯେ ସରକାରୀ ଚାନ୍ଦା, ସରି, ଆପଣ ବିଦେଶୀ ଚାନ୍ଦା ନେଇ ପାରବେ, ଖାଲି ସର୍ତ୍ତ ଇଟା ଯେ ସେ ତାର ଗୁଟେ ୟୁନିଟ୍ ଇନେ ଥିବାର କଥା କହିକିରି ହେନ୍ତା ବ୍ୟବସ୍ଥା କରିଛନ୍। ହେନ୍ତା ମାନେ କେତେ ଫ୍ରଡ୍ କମ୍ପାନୀ ଆମର୍ ଭାରତରେ ତିଆରି ହେଇଛନ୍, ସେଲ୍ କମ୍ପାନୀ ଯେନ୍ତାକେ କୁହାଯିସି, ଯାହାର କିଛି ନିନ କାଗଜ ପତ୍ରରେ ସେ କମ୍ପାନୀ ଗୁରା ଅଛନ୍, ସେଗୁରା ବି ଚାନ୍ଦା ଦେଇଛନ୍। ଦର୍ଶକ ବନ୍ଧୁ, ଭାବୁନ୍ ଯେ ଯିଏ 1 କୋଟି ଟଙ୍କା କମଉଛେ, ଯାହାର ଲାଭ 1 କୋଟି ଟଙ୍କା, ସେ କେନ୍ତା କୋଟି କୋଟି ଟଙ୍କା ଚାନ୍ଦା ଦେବା। ଆଦିତ୍ୟ ବିର୍ଲା ଲେଖେ କମ୍ପାନୀ ବି ନିଶ୍ଚିତ ଭାବରେ ବଣ୍ଡ ଘିନିଛେ ଆଉ ଚାନ୍ଦା ଦେଇଛେ, ଯେନ୍ ତାର୍ କପଡ଼ା କମ୍ପାନୀ ଅଛେ, ତାର୍ ସହଯୋଗୀ କପଡ଼ା କମ୍ପାନୀ ଯେନ୍ ଅଛେ, ସେମାନେ ବି ମାନେ କାଁ ଯେ ବାହାରୁ ଶସ୍ତା ଥି କପଡ଼ା ଆସୁଛେ ଆଉ ସେଟା ବନ୍ଦ କରାଯାଉ କହିକିରି ସରକାର କହେଲା। ଆଉ ନିଶ୍ଚିତ ଭାବରେ ଯେତେବେଲେ ସେ ବଣ୍ଡ ଘିନଲା ସେ ଗ୍ରୁପ୍, ତାର୍ ବାଦ ସେ କପଡ଼ା ଯେନ୍ ବାହାରୁ ବିଦେଶ ନୁ ଆସୁଲା, ସେଟାକେ ବନ୍ଦ କରାଗଲା। ଆଉ ତାନୁ ଇନେ ସେ ତାର୍ ଲାଭ ବି ବଢ଼ିଗଲା ସେ କମ୍ପାନୀର। ହୁଏତ ସେ ଯେନ୍ ବଣ୍ଡ ଘିନିଛେ ସେଟା କାହାକେ ଦିଆଯାଇଛେ, ଆଗାମୀ ଦିନ ଥି ଜନା ପଡ଼ବା। କିନ୍ତୁ ଆପଣକେ ଯଦି କପଡ଼ା ଶସ୍ତା ଥି ମିଲୁଥିଲା ବେଲେ କିଛି ଖରାପ ଆଏ କେଁ? ହଁ, ଇଟା ଯଦି ଗୃହ ଉଦ୍ୟୋଗ ଥିତା, ଯେନ୍ ଆମର ଛୋଟ ଛୋଟ ଯେନ୍ କୁଟୀର ଶିଳ୍ପ ଥିତା, ତାଙ୍କର୍ ହକ୍ ମରା ଯାଉଥିତା ବେଲେ, ତାଙ୍କର୍ ଲାଭ ଲାଗି ଯଦି ବାହାରୁ ମାଲ୍ ଆଉଥିତା, ସେଟାକେ ବନ୍ଦ କରାଯାଇତା ହେଲେ ସରକାରର କାମକେ ଆମେ ବାହବାହି ଦେତା। କିନ୍ତୁ କମ୍ପାନୀର ଫାଇଦା ଲାଗି ଆପଣ ବାହାରୁ ଯେନ୍ ଶସ୍ତା କପଡ଼ା ଆସୁଥିଲା, ଲୋକମାନକେ ମିଲୁଥିଲା, ସେଟାକେ ଯଦି ଆପଣ ବନ୍ଦ କରୁଛନ୍, ହେଲେ ନିଶ୍ଚିତ ଭାବରେ କ୍ୱେଶ୍ଚନ୍ ଉଠି ପାରବା। ଆପଣ ଭାବୁନ୍ ଯେ ଆମର୍ ଲାଗି କେତେ ଚିନ୍ତା କରୁଛେ ଆଉ କେତେ ସରକାର ଚିନ୍ତା କରୁଛେ, ଆଉ ଯେନ୍ ମୁଷ୍ଟିମେୟ ପୁଞ୍ଜିପତି ମାନେ ଅଛନ୍, 2-4 ହଜାର ଯେନ୍ ପୁଞ୍ଜିପତି ଅଛନ୍, ତାଙ୍କର୍ ଲାଗି ସରକାର କେତେ, ମାନେ ତାଙ୍କେ କେତେ ହେଲ୍ପ କରିକେ ଯେ ଆଗ୍ରହ ପ୍ରକାଶ କରୁଛେ। ଆପଣ ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ଇଲେକ୍ଟ୍ରାଲ ବଣ୍ଡ ନିଶ୍ଚିତ ଭାବରେ ଡିସ୍କସନ୍ ହେବାର କଥା, ସମସ୍ତଙ୍କର ସାମ୍ନା ଥି ଚର୍ଚ୍ଚାର ପରିସରଭୁକ୍ତ ହେବାର କଥା, ବିଭିନ୍ନ ପେପରରେ ବାହାରବାର କଥା, ରିଜନାଲ ନୁ ନେଇକରି, ଆଞ୍ଚଳିକ ପେପର ନୁ ନେଇକରି ନ୍ୟାସନାଲ ଲେଭେଲ ଜାତୀୟ ପେପର ତକ୍ ବାହାରବାର କଥା। କିନ୍ତୁ ସେ ପ୍ରକାର ଖବର ଆପଣମାନଙ୍କ ସାମ୍ନା ଥି ପହଞ୍ଚି କାଜେ ନି ଦିଆଯିବାର ଦର୍ଶକ ବନ୍ଧୁ। ଆପଣ ହେଥିର୍ ଲାଗି ସୋସିଆଲ ମିଡ଼ିଆରେ ସର୍ଚ୍ଚ କରୁନ୍ ଦର୍ଶକ ବନ୍ଧୁ। ଇଲେକ୍ଟ୍ରାଲ ବଣ୍ଡ ମାମଲା ବହୁତ ଗରମ ଅଛେ ଆଉ ସମସ୍ତ ଆମର ଜାନବାର ଏଖେନ୍ ଇଲେକ୍ସନ୍ ଆଗରୁ ବହୁତ ଜରୁରୀ ଅଛେ ଦର୍ଶକ ବନ୍ଧୁ। ଏଥିର୍ ଲାଗି ସମସ୍ତେ ଲାଗିଛନ୍, ଭଲ୍ ଲୋକମାନେ ଲାଗିଛନ୍ ଯେ ସବୁ ତଥ୍ୟ ପଦାକେ ପଲେଇ ଆସୁ କହିକିରି ଦର୍ଶକ ବନ୍ଧୁ। ହେଥିର୍ ଲାଗି ମୁଇଁ କହେସିଁ ଯେ ଆମେ କାହାରି କେନ୍ସି ପଲିଟିକାଲ ପାର୍ଟିର ଫର୍ରେ ନି କହେବାର୍। ଯେହେତୁ ସମସ୍ତେ ଚାନ୍ଦା ନେଇଛନ୍, ସମସ୍ତଙ୍କର ନିଶ୍ଚିତ ଭାବରେ ସମସ୍ତେ ଦାୟୀ ଆନ୍। ଏନ୍ତା ବି ମାନେ ପଲିଟିକାଲ ପାର୍ଟି ଅଛନ୍ ଯାହାକେ ଚାନ୍ଦା ନି ମିଲି, କି ଯାହାର ମାନେ ଷ୍ଟେଟ୍ ବି ସରକାର ନାଇନ କି କେନ୍ଦ୍ରରେ ସରକାର ନାଇନ, ସେମାନକେ ଚାନ୍ଦା ନି ମିଲି, ନିଶ୍ଚିତ ଭାବରେ ଭାବୁନ୍। ଏଥିରେ ମାନେ ସେ ଯେନ୍ତା ଇସି କିଛି ଦିନ ଆଗରୁ କହେଲେ, ଯେତେବେଳେ ନିର୍ବାଚନ ଘୋଷଣା କଲେ ଯେ ମାନେ ସମାନ ଲେଭେଲ ଫିଲ୍ଡ ଦେମା ଆମେ ସମସ୍ତଙ୍କେ, ଯେନ୍ଟା କି ତାର୍ ମାନେ ହଉଛେ ଯେ ଆମେ ସମସ୍ତଙ୍କେ ଭଲ୍ ଚାନ୍ସ ଦେମା, ଯିଏ ଯିଏ ଉଠବେ କହିକିରି। କିନ୍ତୁ ଯାହାନେ ପଇସା ନିନ ଆଉ ଯେନେ କୋଟି କୋଟି ଟଙ୍କା ଅଛେ, ଯାହାନେ ହଜାର ହଜାର କୋଟି ଟଙ୍କା ଅଛେ, ସେ ପାର୍ଟି ଆଉ ଯେନ୍ ଛୋଟ ପାର୍ଟି ଭିତରେ ସମାନତା କେନ୍ତା ହେଲା, ଆପଣ ଭାବୁନ୍ ଆଉ ଚିନ୍ତା କରୁନ୍। ଯେନ୍ତା କି କଂଗ୍ରେସର ଖାତା ବନ୍ଦ କରି ଦିଆଯାଇଛେ, ବିଭିନ୍ନ ତାର୍ ଖାତା, ହେଲେ ସେ କଂଗ୍ରେସ ନିର୍ବାଚନ କେନ୍ତା ଲଢ଼ବା, ଆପଣ ନିଜେ ଚିନ୍ତା କରୁନ୍। ହେଲେ ଆପଣ କେନ୍ଦୁ ତାଙ୍କେ ଲେଭେଲ ଫିଲ୍ଡ ଦେଲେ ନିର୍ବାଚନ ଲଢ଼ି କାଜେ? ଇଟା ହଉଛେ ଦେଶରେ ଦର୍ଶକ ବନ୍ଧୁ, ଯେ ଯେନ୍ ମେଡିସିନ କମ୍ପାନୀ ମାନେ ହଜାର ହଜାର ମାନେ କୋଟି କୋଟି ଟଙ୍କା ଚାନ୍ଦା ଦଉଛନ୍ ପଲିଟିକାଲ ପାର୍ଟି ମାନକେ, ସେ ଯଦି କମ୍ପାନୀ, ମେଡିସିନ କମ୍ପାନୀ ଯଦି କମେଇ ଦେତା ତାର୍, ସେ ଯେତ୍କି ଚାନ୍ଦା ଦେଲା ହେତ୍କି ଯଦି ତାର୍ ଲାଭ ନୁ କାଟିକିରି ସେ ମେଡିସିନ ଥି ଯଦି ସେ ସବୁ ପଇସାକେ କମେଇ ଦେତା ହେଲେ କେତେ ଲୋକ୍, କେତେ ରୋଗୀ ଉପକୃତ ହେତେ ଭାବୁନ୍। କିନ୍ତୁ ସେ ଚାନ୍ଦା ଦଉଛେ ପଲିଟିକାଲ ପାର୍ଟିକେ, ଆପଣ ଏତ୍କା ରେଟ୍ ଥି ମେଡିସିନ ଘିନୁଛନ୍, ଇଟା ଆପଣକେ ଫରକ ପଡୁଛେ, ମତେ ବି, ଧନୀ ଲୋକକେ ବି, ଗରିବ ଲୋକକେ ବି, ଭାବୁନ୍। ହେଥିର୍ଲାଗି ଚିନ୍ତା କରୁନ୍ ଆଉ ଇଲେକ୍ଟ୍ରାଲ ବଣ୍ଡ ବିଷୟରେ ବେଶୀ ନୁ ବେଶୀ ଜାନିକେ ଯେ ଚେଷ୍ଟା କରୁନ୍ ଦର୍ଶକ ବନ୍ଧୁ, ଯେ ଦୁନିଆର ମେ ବି ମାନେ ଆଉ ଆମର୍ ଭାରତର ସବୁନୁ ବଡ଼ ସ୍କାମ୍ ଇଲେକ୍ଟ୍ରାଲ ବଣ୍ଡ କେନ୍ତା ହେଇଛେ ଆଉ କାଣା ଫରକ ପଡୁଛେ ଆମର୍ ଉପରେ। ନିଶ୍ଚିତ ଭାବରେ ତାର୍ ଫର୍ ଥି ବି ମାନେ ଆପଣଙ୍କର ସୋସିଆଲ ମିଡ଼ିଆରେ ବହୁତ କିଛି ପଲେଇ ଆଏବା, ହ୍ୱାଟ୍ସଅପ୍ ମେସେଜ, କିନ୍ତୁ ଆପଣଙ୍କର ଦିମାଗ ଖର୍ଚ୍ଚା କରୁନ୍, ବ୍ରେନ୍ ଖଟଉନ୍ ଆଉ ଠିକ୍ଟା ଜାନୁନ୍ ଦର୍ଶକ ବନ୍ଧୁ, ଯେ ଆମର କାଣା କ୍ଷତି ହଉଛେ ଏଇ ବାବଦରେ କହିକିରି। ଯଦି ପଲିଟିକାଲ ପାର୍ଟି ମାନେ ସବୁ ଜିନିଷ୍ ସଫା ସୁତରା ରଖିକେ ଚାହୁଁଛନ୍, ଯଦି ଦୁର୍ନୀତି ନି ହଉ କହିକିରି ଚାହୁଁଛନ୍, ହେଲେ ନିଶ୍ଚିତ ଭାବରେ ପଲିଟିକାଲ ପାର୍ଟି ମାନେ ଆଘେ ଆସିକିରି କହୁନ୍ ଯେ କାହାରନୁ ଚାନ୍ଦା ଗ୍ରହଣ କରିଛନ୍ କହିକିରି, ଆଉ ତାଙ୍କେ କାଣା ସୁବିଧା ମିଲଛେ କି ନି ମିଲଛେ, ସେ ତାକେ ଯେ ଚାନ୍ଦା ଦେଇଛେ ତାକେ ସୁବିଧା ଦେଇଛନ୍ କି ନି ଦେଇଛନ୍, ଯଦି ସାହସ ଅଛେ ହେଲେ କହୁନ୍। ମୁଇଁ ସବୁ ପଲିଟିକାଲ ପାର୍ଟିକେ କହୁଛେଁ ଦର୍ଶକ ବନ୍ଧୁ। ଆଉ କାଁ ଯେ ଲୁକଉଛନ୍ ସେ ତାର୍ ଆନ୍ସର୍ ଦଉନ୍ ବିଭିନ୍ନ ପଲିଟିକାଲ ପାର୍ଟି ମାନେ, ଯେ ସେମାନେ କାହାରନୁ ଚାନ୍ଦା ନେଇଛନ୍। ଠିକ୍ ଅଛେ, କୋର୍ଟ ଅର୍ଡର ଦଉ, SBI order ମାନୁ କି ନି ମାନୁ, ସୁପ୍ରିମ କୋର୍ଟ ଅର୍ଡର ଦଉଛେ, ସେଟାକେ SBI ଲୁକେଇକେ ଚେଷ୍ଟା କରୁଛେ, କିନ୍ତୁ ପଲିଟିକାଲ ପାର୍ଟି ମାନେ ତ ଚାନ୍ଦା ନେଇଛନ୍ ନା। ଆପଣମାନେ କାଁ ଯେ ସାମ୍ନାକେ ଆସିକିରି ନି କହେବାର୍ ଯେ ଆମେ ଚାନ୍ଦା ନେଇଛୁଁ ଅମକ ଲୋକନୁ କହିକିରି? କାଁ ଯେ ନି କହେବାର୍? ଯିଏ ଚାନ୍ଦା ଦେଇଛେ ସେ ବି କହୁ ମୁଇଁ ଚାନ୍ଦା ଦେଇଛେଁ କହିକିରି, ହେଲେ ତ କାହାର କେତେ ବଡ଼ କଲଜା କହିକିରି ଜନା ପଡ଼ବା। ଆଉ କେତେ ଦିନ ଆପଣମାନେ ଲୋକମାନକେ ଠକବେ? ଆଉ ଆମର ସାଧାରଣ ଲୋକ ସେଟା ତ ବୁଝି ନି ପାରନ୍। ଏଖେନ୍ ବି ସମୟ ଅଛେ, ଗଣତନ୍ତ୍ରକେ ମଜବୁତ କରୁନ୍ ସମସ୍ତେ ମିଶିକିରି, ଆଉ ପଲିଟିକାଲ ପାର୍ଟି ବି ସବୁ ସତ୍ କଥା ସମସ୍ତଙ୍କର ସାମ୍ନାଥି ରଖୁନ୍। ଆଉ ମୋର୍ ଏଖେନ୍ ଆଶା ଅଛେ ଯେ ଆଗାମୀ 2024 ନିର୍ବାଚନରେ ଭଲ୍ ଭଲ୍ ଲୋକକେ ଆପଣମାନେ ଟିକେଟ୍ ଦଉନ୍, ପଲିଟିକାଲ ପାର୍ଟି ମାନେ, ଯେ ଭଲ୍ ଲୋକମାନେ ଆସେମ୍ବଲି ଆଉ ପାର୍ଲାମେଣ୍ଟକେ ଯାଉନ୍, ଆଉ ସାଧାରଣ ଲୋକର କଥା ପାର୍ଲାମେଣ୍ଟ ଆଉ ଆସେମ୍ବଲିରେ ଉଠଉନ୍ ଆଉ ଦେଶର ଭଲ୍ କରୁନ୍। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି, ଆଗାମୀ ଦିନରେ ଏ ବିଷୟରେ ଫେର୍ କଥା ହେମା। ଯିବାର ଆଗରୁ ଫେର୍ କହେବି ଯେ ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ତାକେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ଆଉ ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ହ୍ୱାଟ୍ସଅପ୍ ମାଧ୍ୟମରେ ଯେତେ ଚିତ୍ ପରିଚିତ ଲୋକକେ ଆପଣଙ୍କର ସମସ୍ତଙ୍କେ ପଠଉନ୍ ଯେ ସମସ୍ତେ ଏ ବିଷୟରେ ଜାନିପାରୁନ୍। ଆଉ ମତେ ଯଦି ସପୋର୍ଟ କରିକେ ଚାହୁଁଛନ୍ ହେଲେ, ଆଉ ଚାହୁଁଛନ୍ ଯେ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କ ସାମ୍ନାଥି ମୁଇଁ ଖବର ନେଇକିରି ଆସୁଥାଏଁ ନିରନ୍ତର ଭାବରେ, ହେଲେ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।